ନମସ୍କାର, ଫେର୍ ଥରେ ନେଇକରି ଆସିଛୁ ଆମେ ନୂଆ ବ୍ଲଗ୍ଟେ। ଆପଣମାନେ ଦେଖିପାରୁଥିବେ, ଆଜି ଆମେ ବାହାରିଛୁ ଡୁଙ୍ଗର ଯାତ୍ରା ଘର୍। ଆର୍ ଇଟା ଦେଶୀ କୁକୁଡ଼ା, ଦେଶୀ କୁକୁଡ଼ା ବଲି ଦିଆବା ଏନୁ। ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଗଲୁ ଆମର ସେ ଯେନ୍ ବ୍ଲଗ୍ ଜାଗାକେ। ଆର୍ ଆପଣମାନେ ଦେଖୁଛନ୍, ଏଇଟା କେତେ ଯାତ୍ରୀଗଣ ଅଛନ୍ ଆର୍ କେତେ ଭିଡ଼ ଅଛନ୍, କେତେ ଭିଡ଼ ଦେଖି ପାରୁଥିବେ। ଏଇଟା ହେଲା ଆମର ମାମୁଁ, ଗୁଟିଆ ମାମୁଁ। ଦେଖୁଥିବେ ଆମର କୁକୁଡ଼ା କେନ୍ତା ଅଛେ, ତିନ୍ ପଟ। ଏଇଟାକେ ବଲି ଦିଆ ହେବା ଆଜି। ଆର୍ ଦେଖୁଛନ୍, ଏଇଟା କେତେ ଲୋକ୍, ସବୁ ଲୋକ୍ ଆଇଛନ୍। ଏଇଟା ବଲି ଦେଇକରି ଏଇଟା ଯେନ୍ ମାଂସ ରାନ୍ଧି କରି ଖାଇବେ ସବୁ। ଆର୍ ଏଇଟା ଦେଖୁଛନ୍, କେତେ ଗାଡ଼ି ଘୋଡ଼ା କେତେ ଯାଉଛେ। ତ ଫ୍ରେଣ୍ଡସ୍, ଆପଣମାନେ ଦେଖୁଛନ୍, ଏଇଟା ଯାଉଛେ, ବଲି ଦିଆହେବା ସେ ଗଡ଼ରା। ଦେଖୁଛନ୍ ଆପଣମାନେ, ରିପୋର୍ଟିଂ ବି ଇଟା ଚାଲିଛେ ଲାଇଭ୍, ଦେଖୁଥିବେ କଳିଙ୍ଗ ଟିଭି ଲାଇଭ୍ ରିପୋର୍ଟିଂ, ଯେନ୍ଟା କି ଦେଖୁଛନ୍ ପୁରା ସବୁ ଇଟା ଯେତେ ଦର୍ଶକ ଅଛନ୍। ଦେଖୁଛନ୍ କେତେ ଯାତ୍ରୀ ପୁରା ଭିଡ଼ ଅଛନ୍ ଯେ। ହେଇ ସାରଲାନ। ଯେ ଆପଣ ସିଧାସଳଖ ଏବେ ଆମେ ଯାଉଛୁ, ଏଟାକେ କୁକୁଡ଼ା କାଟାକୁଟି କରି କରି ରନ୍ଧା ହେବା। ମାଂସ ବଟରା, ଏଟା 5000 ବଟରା ଯେନ୍ଟା କି ଏଟା ବଲି ଦିଆ ହଉଛି। ଯାତ୍ରୀ ଭିଡ଼ ଦେଖୁନ୍, କେତେ ଗହଳି ଅଛେ, ବହୁତ ମଜା ବି ଲାଗୁଛେ। ଯେନ୍ଟା କି ଏଟା ବର୍ଷକେ ଥରେ ହେସି ପର୍ବଟା, ଡଙ୍ଗର ଯାତ୍ରାଟା। ଫ୍ରେଣ୍ଡସ୍, ଫାଇନାଲି ଯାତ୍ରାଟା ସରିଯାଇଛେ। ଆପଣମାନେ ଦେଖୁଛନ୍, ସରିଗଲା। ଏବେ ଯେ ଯାହା ମାନେ ବଲି ଦେଲାଟା ଯେନ୍ଟା ଖାବାର ଅଛି, ଖେଇ ଖୁଆ କରି ଘରକେ ଯିବେ ସବୁ। ଦେଖୁଛନ୍, ସବୁ ଯେତେ ଭିଡ଼ ଥିଲା ସବୁ କମିଗଲା ନା। ଏବେ ସବୁ ଲାଇଭ୍ ରିପୋର୍ଟିଂ ବି ସରିଯାଇଛେ। ଦେଖୁଛନ୍, ରିପୋର୍ଟର ମାନେ ବି ଅଛନ୍ ଏବେ। ତ ଦେଖୁନ୍, ଇନ ବଲି ଦିଆ ହଉଥିଲା, ଆର୍ ଇଟା ସରିଯାଇଛେ। ପୁରା ଖାଲି ହେଇଗଲା। ଭିଡ଼ କେତେ ଥିଲା